ହେତି ଲାଗି ଲୁକେ କହେସନ୍ ମାମୁ। କାଁ ବୋଲେ? ବଞ୍ଝାର ଧନ ବଞ୍ଝା ଖାଏସି ବୋଲସନ୍। କେନ୍ତା? ମୁଇଁ ନି କହବାର୍ କିବା ଆଜ୍ଞା ମାନେ, ମା ବୁହେନ୍ ମାନେ ନି କହବାର୍ ମାମୁ। ହଁ, ହଁ, ହଁ। ପୁରାଣ ପ୍ରମାଣ ଦଉଛେ। ହଁ। ବଞ୍ଝାର ଧନ ବଞ୍ଝା ଖାଏସି ବୋଲିକିରି। କେନ୍ତା? ମୋର୍ ମା ବୁଆ ତ ବଞ୍ଝା ମାନେ ଯେନ୍ ଥିଲେ, ବ୍ରହ୍ମାକେ ବର ମାଗିକିରି ମତେ ପାଇଥିଲେ। ହଁ, ହଁ। କିନ୍ତୁ ଯେତେବେଲେ ମୋର ସୁନ୍ଦର ଅବସ୍ଥା ଦେଖିକିରି ମତେ ପାନି ଉହ୍ଲେଇ ଦେଇଛନ୍, ହଁ। ଏଇ ସମୟରେ ବୃଷଭାନୁ ଓ ଚଞ୍ଚଳା ବି ବଞ୍ଝା ମାନେ ନେଇକିରି ଅଛନ୍। ହଁ, ହଁ। ଯେତେବେଲେ ବଞ୍ଝା ମାନେ ନେଇକିରି ଅଛନ୍, ହଁ। ଅନେକ ଋଷି ମୁନି ମାନକେ ଡକେଇକିରି କାଁ କରୁଛନ୍? କାଁ କରୁଛନ୍? ଗୁଟେ ପୁତ୍ରେଷ୍ଟି ଯଜ୍ଞ କରୁଛନ୍। ହଁ, ହଁ। ଆଜ୍ଞା ମାନେ ଯେନ୍ତା ଗାଁର ଲୋକ୍, ହଏ। ଅନେକ ଲୋକ ବାକକେ ନାଚ କୀର୍ତ୍ତନ କରିକିରି ଯେନ୍ତା ଗୁଟେ କାର୍ତ୍ତିକ ପଞ୍ଚକ କରୁଛନ୍। ହଁ, ହଁ। ସେନ୍ତା ମୋର୍ ମା ବୁଆ ବି କାଁ କରୁଥିଲେ? ହଁ। ଅନେକ ଋଷି ମୁନି ମାନକେ ଡକେଇ କରି, ହଁ। ପୁଅ ଝିଅର ନିମନ୍ତେ ସେମାନେ ଗୁଟେ ଯଜ୍ଞ କରୁଥିଲେ। ହଁ, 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 ହଁ। ଋଷି ମୁନି ବୋଇଲେ ପଦ୍ମ ମୁନିକେ ଯେ ପଦ୍ମ ପୁଷ୍ପ ଆନବ, ହଁ, ହଁ। ତାପରେ ତୁମର ଯଜ୍ଞ ଆରମ୍ଭ କରମା ବୋଲଛନ୍। ହେନ୍ତା ବୋଇଲେ। ଯେତେବେଲେ ବୃଷଭାନୁ ଚଞ୍ଚଳା ପଦ୍ମ ମୁନିକେ ପଦ୍ମ ପୁଷ୍ପ ନେଇ ଯାଇଛନ୍, ହଁ, ହଁ। ଏ ସମୟରେ ଯେନ୍ ମଞ୍ଜୁଷାରେ ମତେ ଉହ୍ଲେଇ ଦେଇଥିଲେ ବୁହେନ୍, ହଁ, ହଁ। ମଞ୍ଜୁଷାଟା ଫାଟିକି କାଁ କରିଛନ୍ ନି? କାଁ କରୁଛେ? ପଦ୍ମ ପୁଷ୍ପରେ ଆଶ୍ରୟ ନେଇକରି କୁଆଁ କୁଆଁ ଶବ୍ଦ କରୁଛେ। କୁଆଁ କୁଆଁ ବୋଇଲେ? ଗୁଟେ ଛୁଆ ଜନମ ହେଲେ ଯେନ୍ତା ରାବ ଦେସି ଆବାଜ କରସି, ହଁ। ସେ ଭଳିଆ ଆବାଜ କରୁଛେ। ବୃଷଭାନୁ ଚଞ୍ଚଳା ଭାବିଲେ, ଆମେ ଯେନ୍ ପୁଅ ଝିଅ ଲାଗି ଯଜ୍ଞ କରୁଥୁ ନା, ହଁ। ଯଜ୍ଞ କର୍ମା କେନ୍ଥି ଲାଗି? ହଁ। ଭଗବାନ ଏଗିରି ଆମକେ ଝିଅଟେ ଦେଇଛେ ବୋଇଲେ ବାବୁ, ହଁ। ସେଇ ପଦ୍ମ ପୁଷ୍ପରୁ ମତେ ନେଲେ, ହଁ। ଆଉ ସେମାନେ ମତେ ପାଲିତ ଝି କରି କରି ରଖିଥିଲେ। ବାସ୍, ବାସ୍, ବାସ୍। ସୁପକ ଏବଂ ସୁପ୍ରଭା ହେଉଛନ୍ ମୋର ଜନ୍ମଦାତ୍ରୀ ମା ବାପା, ହଁ, ହଁ। ବୃଷଭାନୁ ଚଞ୍ଚଳା ହେଉଛନ୍ ମୋର ପାଲିତ ମା ବାପା ନେଇକିରି ପୁଷି ପାଲିକିରି ମତେ ବଡ଼ କରିଥିଲେ ମାମୁ। ଓ ଯେ ତମକେ ପୁଷି ପାଲିକିରି ସେମାନେ କେତେ ଦିନ ତକ ରଖିଥିଲେ? ଓ ନେଲେ ତ ନେଲେ। ହଏ। କେତେ ଦିନ ତକ ରଖିଥିଲେ ବୋଲଛନ୍? ହଏ, ହଏ। ଏ ମା ବୟସ ହେଲା 15 ମାଇ, ହେ ବୟସ ହେଲା 15 ଗୋ, ଚନ୍ଦ୍ରସେନା ମୁଇଁ ବରେ ବର ମାଇ, ହଏ। ନପୁଂସକ ବରେ ବର। ଆଜ୍ଞା ମାନେ ମତେ ଭକୁଆ ବନେଇ ଦଉଥିବେ ମାମୁ। କାଁ ହେଲା ଯେ? ଆମେ ତ ଡୋନ୍ ନି ଦେଖବାର୍। ହଁ। ଯେ ରାଧା ବାହାରୁ ବୁଝଉଛନ୍, ହଁ। ଯେ କି ରାଧା ଜଗତର ମାତା, ହଁ। ସେ ପରେ ଗୁଟେ ନପୁଂସକ ଚନ୍ଦ୍ରସେନାକେ ବରଣମାଲ ଦେଇଛେ। ହଁ। ଯେ ରାଧା ବାହାରୁ ବୁଝଉଛନ୍ ବୋଲୁଥିବେ। ଓଏ! କିନ୍ତୁ କାଁ ଥିଲେ କି ମୁଇଁ ଚନ୍ଦ୍ରସେନାକେ ବରଣମାଲ ଦେଇଥିନି ବୁହେଁ? କାଁ ଥିଲେ ଲାଗି ଦେଇଥିଲ? ଯେତେବେଳେ ସତ୍ୟ ଯୁଗରେ ମୁଇଁ ନୀଳଶ୍ରେଣୀ ରୂପ ଧାରଣ କରିଥିନି, ହଁ। ବ୍ରହ୍ମାଙ୍କର ପୁଅ ମନୁ ଋଷି ଯେତେବେଳେ ଗଙ୍ଗା କୂଲେ ତପସ୍ୟା କରିଛନ୍, ହଁ। ମୁଇଁ ଯେତେବେଳେ ଗାଧୁଆର ଲାଗି ଯାଇଛେଁ, ହଁ। ମୋର୍ ରୂପ ଯେମନ ଚେହେରାକେ ଦେଖିକିରି, ହଁ। ସହି ନି ପାରଲେ ମାମୁ। ହଁ। ଆଉ ତାକର ତପସ୍ୟାକେ ଭଙ୍ଗ କରିକିରି ସେ ଜାଗାରେ ମତେ ରତିର ଶୃଙ୍ଗାର ମାଗିଥିଲେ ମାମୁ। ହଁ, ହଁ। ସେନୁ ମୁଇଁ ମନୁ ଋଷିକେ କହୁଥିଲି, କାଁ ବୋଲି? ଯେ କାଁ ବୋଲିକିରି କହୁଥିଲି, ହଁ, ହଁ, ମାନେ ତମେ ତ ଗୁଟେ ଋଷି, ହଁ। ମୁଇଁ ତମର ଝି ସମାନ ଲୋକ, ହଁ, ହଁ। ମତେ ତୁମେ ଶୃଙ୍ଗାର ମାଗୁଛ, ହଁ। ଯାଅ, ଯାଅ, ମୋର ଅଭିଶାପ ନିଅ। ହଁ। ଆର ଜନ୍ମରେ ଦ୍ୱାପର ଯୁଗରେ ତୁମେ ଗୁଟେ ମୂର୍ଖ ନପୁଂସକ ଚନ୍ଦ୍ରସେନା ହେଇକିରି ଜନ୍ମ ହେବ ବୋଲିଥିନି। ହଁ, ହଁ, ହଁ। ସେନୁ ମତେ ମନୁ ଋଷି କହିଲେ, କାଁ କହିଲେ? ଯଦି ଦ୍ୱାପର ଯୁଗରେ ମତେ ନପୁଂସକ ବନାଲୁ, ହଁ। ନପୁଂସକ ଲୋକେ କେହି ବି ପତି ରୂପରେ ବରଣମାଲ ନାଇଁ ଦିଅନ୍। ନାଇଁ ଦିଅନ୍। କୌଣସି ମାଇକିଣିଆ ଘଏତା ନାଇଁ କରନ୍। ନାଇଁ କରନ୍। ହଁ। ମୋର୍ ଜୀବନକେ ବରବାଦ କରିଦେଲୁ ବୋଇଲେ, ହଁ, ହଁ। ମୁଇଁ ବି ଗୁଟେ ଋଷି ବାକ୍ୟ ଟଲି ନି ଯାଏ, ହଁ। ତୁଇ ବି ଦ୍ୱାପର ଯୁଗରେ ରାଧା ହେଇଥିବୁ। ହଁ। ଆଉ ଯାଚିକରି ନପୁଂସକ ଚନ୍ଦ୍ରସେନାକେ ବରଣମାଲଟା ଦେବୁ ବୋଲିଥିଲେ। ହେନ୍ତା ବୋଲିଥିଲେ? କେବଳ ବରଣମାଲ ଦେଇଥିନି ସତ୍। ହଁ, ହଁ। ବେଦୀ ସାଲେ ବସିକିରି ବିହା ନି, ହଁ। କିବା ତାଙ୍କର ମୋର ହସ୍ତ ଲଗନ ନାଇଁ ପଡ଼ିନନି। ହଁ। ଆଉ ଚନ୍ଦ୍ରସେନାର ମାଝି ରାଧା ନାଇଁ ସେ, ହଁ। କିବା ରାଧାର ଘଏତା ବି ଚନ୍ଦ୍ରସେନା ନାଇଁ ସେ। ନାଇଁ, ନାଇଁ, ହେନ୍ତା ନାଇଁ ବୋଲବା। ହଁ। ତମର ନାଁ ତ କାନ୍ତି ଶୋଭା ଥିଲା, ରାଧା ନାଁଟା କିଏ ଦେଲା? ଓ, ନାଁ ତ କାନ୍ତି ଶୋଭା ଥିଲା। ହଁ। ରାଧା ନାଁଟା କିଏ ଦେଲା ବୋଲଛନ୍? ହଁ। ଏ ମା ରାଧା ନାମ ନାରଦ ଯେ ଦେଲେ ଟିଏ ଥର ନଣନ୍ଦେ ମୋର, ଶୁଣ ଶୁଣ ମତ। ମୋର୍ ରାଧା ଜନ୍ମଟା ହେଲା ମାମୁ। ଆଗୋ, ଇ ରାଧା ଜନ୍ମ ବିଶ୍ୱାସ ନାଇଁ ଲାଗଲା। ଏ ମା, ବିଶ୍ୱାସ ନାଇଁ ଲାଗଲା। କାଁ ପୁରାଣ ଥି ଅଛେ? କାଁ ପୁରାଣ ଅଛେ? ହଁ, ହଁ, ହଁ। ଆଜ୍ଞା ବୋଲୁଥିଲେ ଯେ, ହଁ। ମାନେ ପଦ୍ମ ବେନ ତ 16 ଦିନ ତକ ଥିଲ, ହଏ, ହଏ। ପଦ୍ମ ପୁଷ୍ପରେ ଜନ୍ମ ନେଇଥିଲ, ହଁ, ହଁ। କାଣା ଖାଇକରି ତମେ ଥିଲ ବୋଲୁଥିଲେ। ହଏ, ହଏ। ନନି, ହଁ। ସେନର କଥା ତ ଆଗକେ ବେଶୀ ନି କହେ। ହଁ, ହଁ। ଟାଇମ ଅଛେ କହେବାର ଲାଗି। ହଏ, ହଏ। କେନ୍ତା କରି ଥିନି, କାଣା କରି ଥିନି, ହଁ, ହଁ। ପହେଲା କେନ ଖାନା ଖାଇଥିନି, ସେଟା ତ ନାଇଁ କହେନ। ହଁ, ହଁ। ଜଷ୍ଟ ତାଙ୍କର ପଦେ କହେମି। ହଁ। କାଣା ଖାଇକରି ସେତେ ଦିନ ତକ ଥିଲ ବୋଲୁଥିଲେ। କାଣା? ଆଉ ସେନୁ ଆସଲା ପରେ କେନକେ ଆସିଥିନି, ହଁ। ଆଉ ସେନ କାଣା ଖାଇଥିନି, ହଁ। କେନ୍ତା କରି ରହିଥିନି, ସେଟା ପଛର କଥା। ହଁ। ତ ଆଜ୍ଞା କହୁଥିଲେ, ସେନ ଯେତେବେଲେ ଥିଲେ ତୁମେ କାଣା ଖାଉଥିଲ? ହଁ, ହଁ। ଏ ନନି, ମାନେ ଆମର କନିଷ୍ଠ ଅଙ୍ଗୁଠିରେ ମାନେ ଦେଖବ, ଛୁଆ ମାନେ ବି ଜନମ ହେଲେ କାଁ କରସନ୍? କାଁ କରସନ୍? ଜନମ ହେତେ ସାତ ଛୁଆ ଦେଖବ, ନାହିଁ ନି ପକେଇଥିବ ନ। ହଁ। ଛୁଆ ଆଙ୍ଗୁଠିକେ ପୁରେଇଥିବା, ଟୁଣା ପୁରେଇଥିବା। ହଁ, ହଁ। ଏଇ କନିଷ୍ଠ ଅଙ୍ଗୁଠିରେ ହଁ। ଭଗବାନ ବିଷ୍ଣୁ ଅମୃତ ଦେଇଥିଲେ। ହଁ, ହଁ। ଆଉ ସେ ଆଙ୍ଗୁଠିକେ ଚାବି ଚାବି ଏକା ହଉ ମିଶା। ହଁ। ଛୁଆମାନେ, ଆମର ଛୁଆମାନେ ବି ଜନମ ହେଲେ ଦେଖବ। ହଁ, ହଁ। ଇନ ଅମୃତ ଥିସି ମାମୁଁ। ହଁ, ହଁ, ହଁ। ଇନ ଇ ଜାଗାରେ ଛୁଆମାନଙ୍କର ଅମୃତ ଥିସି। ବେଶ, ବେଶ। ହମିସାଇଡ୍। ଓ, ବୋଇଲେ ଆଙ୍ଗୁଠ ଖାଉଥିଲ? ଏ ମାମୁଁ, ବୋଇଲେ ବିଶ୍ୱାସ ଲାଗୁଛି କି ନାଇଁ ଲାଗୁଛି? ବିଶ୍ୱାସ ନାଇଁ। ଆଗୋ ଯଦି ମନେ ତତେ, ଆଗୋ ଜୟଦେବ କହେ ଗୀତେ ମାଇ, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। ଜୟଦେବ କହେ ଗୀତେ ମାଇ, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। 84 ପୃଷ୍ଠାରେ ପ୍ରମାଣ ନଣନ୍ଦେ ଶୁଣ। ନଈର ପାଏନ୍ ଛଲକିଲା, ସୁରୁ ନନି ମନ ଚମକିଲା। ନଈର ପାଏନ୍ ଛଲ, ତମର ବରା ଉଠିଲେ ମତେ ଭିଡ଼ ଲାଗି ଯାଏସି ନ। କାଁ ହେଲା ଗୋ? ବରା ଉଠଲା ବେଲେ ମତେ ବଡ଼ା ଭିଡ଼ ଲାଗ୍ସି ମା। ବରା ତ। କୁଟା କୁଟବା ଯେ କୁଟବା ଯେ। କଥା କହୁଛୁ କାଁ ଗୋ? ଆଗୋ ନଈର ପାଏନ୍ ଛଲକିଲା, ସୁରୁ ନନି ମନ ଚମକିଲା। କେଡ଼େ ରଙ୍ଗେ ଖୁସାକେ ସାଜିଥିଲା ରେ ମନ ଭାଙ୍ଗିଗଲା। ନଈର ପାଏନ୍ ଛଲକିଲା, ସୁରୁ ନନି ମନ ଚମକିଲା। ନଈର ପାଏନ୍ ଛଲକିଲା, ସୁରୁ ନନି ମନ ଚମକିଲା। ଇହାଦେ ମୋର୍ ରାଧା ଜନ୍ମଟା ହେଲା ନନି। ହେଇଗଲା କି? କାଣା ନି ହେଲା? ଆଉ ଗୁଟେ କଥା ରହିଗଲା। ଏ ମା, କାଣା ରହିଗଲା? ରାଧାର ଗର୍ଭ ଜ୍ଞାନ ଟିକେ କହ ବୋଲଛେ। ଓଇଲୋ ବାରି, ଗର୍ଭ ଜ୍ଞାନ ବୋଇଲେ କାଣା କେ କହେସନ୍ ମାମୁଁ ଗୋ? ଓ ଗୋ, ଗର୍ଭ ଜ୍ଞାନ ବୋଇଲେ ଶୁନ୍ ନି ପାରଲ କାଁ ଗୋ? ନାଇଁ ଜାନଲି ମାମୁଁ। ତମର ମାର ପେଟ ଭିତରେ ତମେ ଯେତେବେଲେ ଥିଲ, ହଁ। କେତେ ଦିନେ ତମର ହାତ ଗୋଡ଼ ଆଁଖ କାନ ନାକ ଟା ହେଇଥିଲା ଆର୍ କେତେ ଦିନେ ଶେଷ ହେଇଥିଲା? ଜନ୍ମ ତ କହେଲ, ଯେତେବେଲେ ତମର ମାର ପେଟ ଭିତରେ ତୁମେ ଥିଲ, ହଁ। ହାତ ଗୋଡ଼ ଆଁଖ କାନ ନାକ କେନ୍ଟା କେତେ ଦିନେ ହେଇଥିଲା ବୋଲଛ? ହଏ, ହଏ, ହଏ। ଯଦି ଛୁଆମାନେ ମାର ପେଟ ଭିତରେ ଥେଇକିରି ଏତେ କଥାବାର୍ତ୍ତା ଜାଣୁଥିତେ ମାମୁଁ, ହଁ, ହଁ। ମର୍ତ୍ତ ମଣ୍ଡଳରେ ଜନ୍ମ ଗ୍ରହଣ ନାଇଁ କରତେ। କାଁ ହେଲା? କିବା ଇ ଗବରା ଗାଁ କେ ଡନ୍ ନାଚି ନି ଆସତେ ନା ମାମୁଁ। କାଁ ହେଲା ଯେ? ତମେ ବି ତ ତମର ମାର ପେଟ ଭିତରେ ଥିଲ, ହଁ। ହେଲେ ତମର ହାତ ଗୋଡ଼ ଆଁଖ କାନ ନାକ କେନ୍ଟା କେତେ କେତେ ଦିନେ ହେଇଥିଲା ତମେ କହ ତ ଶୁନମା। ଏ ଭାଇ, ମୋରଟା ବି କହେଲେ ଦେଖୋ। ନାଇଁ, ଖାଲି ଆମେ ମାକିନା ଟୁକେଲ ମାନେ ଜନମ ହେଇଥିନୁ। ହଁ। ଆର୍ ତମେ ମନୁଷ ପିଲା ମାନେ କାହେଁ ବେନ୍ଦରୁ ଫୁଟିଥିଲ କାହେଁ? ବଲେ ମୋରଟା ବି କହବାକେ ପଡବା। କେନ୍ଟା କେତେ କେତେ ଦିନେ ହେଇଥିଲା ବୋଲଛେ? ମୋରଟା, ହଁ, 10 ମାସ 10 ଦିନ ହେଇଥିଲା। ଏ ମା, 10 ମାସ 10 ଦିନେ ପାରକେ ହେଇଗଲା। ପାରକେ ହେବା କାଁ ଗୋ? କାଣା ସେ ହେଲା? ମୋର୍ ମା ଚନା ଘିତି ଯାଇଥିଲା। ତାପରେ କେନ୍ତା ହେଲା? ଚନା ଘିତି କରି ଆସଲା। ଏତକେ କେନ୍ତା ହେଲା ମାମୁଁ? ତାତକନେ ହତାଶି ହେଇ ବସଲା ଗୋ। ତାପରେ କେନ୍ତା ହେଲା? ପାଏନ୍ ଟିକେ ଦେଲା ପିଇ ଯେନ୍ତା ତ ବୁତ୍ କରି ବାହାରଲି। ହେଥିର୍ ଲାଗି ତ ଗୋ ଢୋଲ ବଜାଲ ନି ହେଲେ କେ ରୁଲ ଟେ କରିଥିତେ ଜାଣିଛ ତ? ହଁ, ହଁ। କେତେ ହେନ୍ତା ନାଇଁ ସେ ମାମୁଁ। କେନ୍ତା ସେ? ଯେତେବେଲେ ଛୁଆମାନେ ମାର ଗର୍ଭରେ ପହେଲା ସଞ୍ଚାର ମାନେ ତିଆରି ହେସନ୍, ହଁ, ହଁ। କେନ୍ଟା କେତେ କେତେ ଦିନ ହେଇଥିଲା ବୋଲୁଛନ୍? ହଏ, ହଏ। ଆଗୋ ପ୍ରଥମେ ତାଳୁକା ନବ ଦିନରେ, ହଁ। ଏ ମା, ପ୍ରଥମେ ତାଳୁକା ନବ ଦିନରେ। ଆଗୋ ର, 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 ର। ହେ ଉପର ଆଡୁ ହେବା କି ତଲ ଆଡୁ ହେବା? କାଣା ଉପର ଆଡୁ ହେସି? ହଁ? କାଣା? ହୋ, ଗଛ୍ ଖୁଟ୍ ମାନେ କେନ୍ତା ତଲ ଆଡୁ ହଉଛେ? ଓଏ ଗୋ, ଗଛ୍ ଖୁଟ୍ ମାନେ ତଲ ଆଡୁ ଆହାର ନଉଛନ୍ ବେଲେ ଗଛ୍ ଖୁଟ୍ ଟା ତଲ ଆଡୁ ହେଇଥିଲା। ହଁ। ଆମେ ମାନବ ମାନେ ଯେହେତୁ ପହେଲା ଉପର ଆଡୁ ଆହାର ନଉଛୁଁ, ହଁ। ସେଥିର୍ ଲାଗି ପହେଲା ଆମରଟା ଉପର ଆଡୁ ତିଆର ହେଇଥିଲା। କେନ୍ତା? କବି ମାନେ ପୁରାଣ ମାନକେ ପ୍ରମାଣ କରିଛନ୍। କାଁ ବୋଲିକରି? ଆମକେ ବି ଗୁଟେ ଗଛ୍ ବନେଇଛନ୍। ହଁ। କିନ୍ତୁ ଆମକେ ଓଲଟ ବୃକ୍ଷ ବୋଲି ପ୍ରମାଣ କରିଛନ୍। ହଁ, ହଁ। ଉପର ଆଡୁ ଖାଇନା ଉପର ଆଡୁ ତିଆରି ହେଲା ବୋଲିକରି ମାମୁଁ। ହଁ। ଆମକେ ଓଲଟ ବୃକ୍ଷ ବୋଲି କହିଲେ। ହଁ। ଇ ଗଛଟା ତଲ ଆଡୁ ଖାଇଲା, ତଲ ଆଡୁ ହେଲା ବୋଲି ମାମୁଁ। ହଁ। ସେ ସିଧା ସଳଖ ଗଛ ବୋଲିକରି ନା ପାଏ। ଆଚ୍ଛା, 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 ଆଚ୍ଛା। ଆଗ ପ୍ରଥମେ ତାଳୁକା ନବ ଦିନରେ, ହଏ, ହଏ। ଏ ମା, କପାଲ ହେଲା 18 ଦିନରେ। ହଁ। ଆଗ କପାଲ ହେଲା 18 ଦିନରେ, 27 ଦିନ ଚକ୍ଷୁ ହଇଲା। ହଁ। ଆଗ ଚକ୍ଷୁ ବୋଇଲେ ସେ ଘୁଷବାର ଚକ୍ଷୁ ହେଇଥିଲା। ଘୁଷବାର ଚକ୍ଷୁ ନେ ସେ ମାମୁଁ। କାଣା ସେ? ଛୁରୀ କରି ବୁଝାଲି ନାଇଁ କହବାର୍। ହଁ। ଚକ୍ଷୁ ଅର୍ଥାତ୍ ହେଲା ଆଖି। ହଁ, ହଁ। 27 ଦିନ ଆମର ଦି ଆଁଖଟା ତିଆର ହେଇଥିଲା। ବାସ୍, ବାସ୍, ବାସ୍। ଏ ମା, 27 ଦିନ ଚକ୍ଷୁ ହଇଲା। ହଏ, ହଏ। ଆଗ 36 ଦିନରେ ନାସା। ଏ ମା, 36 ଦିନରେ ନାସା। ହଏ, ହଏ। 45 ଦିନ ମୁଖ। ହଁ, ହଁ। ଆଗ 54 ଦିନରେ କର୍ଣ୍ଣ। ଆଗ 54 ଦିନରେ ଆଗ କର୍ଣ୍ଣ ବୋଇଲେ ବହୁତ ପ୍ରକାର କର୍ଣ୍ଣ ଅଛନ୍। ମହାଭାରତରେ ଗୁଟେ କୁନ୍ତୀଙ୍କର ପୁଅ କର୍ଣ୍ଣ ଅଛନ୍। ଅଛନ୍। ରାଧାଙ୍କର ପୁଅ ଗୁଟେ କର୍ଣ୍ଣ ଅଛନ୍। ଅଛନ୍। ସେ କର୍ଣ୍ଣ ମାନକେ ନାଇଁ କହେବାର୍। ହଁ। କର୍ଣ୍ଣ ବୋଇଲେ ସରିମତରେ ଆମର ଦୁଇ କାନକେ କହୁଥିନି। ହଁ, ହଁ। 54 ଦିନରେ ଆମର ଦୁଇ କାନଟା ତିଆର ହେଇଥିଲା ନନି। ହଁ। ଆଗ 54 ଦିନରେ କର୍ଣ୍ଣ, ହଁ। ଏ ମା, 63 ଦିବସେ କଣ୍ଠ, ହଁ। ଆର୍ 72 ଦିବସେ ହୃଦୟ ହଇଲା। ନଣନ୍ଦେ ଲୋ, ସୁନା ବୁଝ ମୋର ନବ ଚଲିଲା। ଇଆଡ଼େ ତଲକେ ଅଛେଁ। ହଁ, ହଁ। ଆଗୋ 81 ଦିନରେ ନାଭିର୍ଜାତ। ହଏ, ହଏ। ଏ ମା, 81 ଦିନରେ ନାଭିର୍ଜାତ। ହଁ, ହଁ। ଆଗୋ 98 ଦିନ ଗୃହର ସ୍ଥିତ। ଆଗୋ ଗୃହ ବୋଲେ ଏନ୍ତା ଘରକେ କହେସନ୍। ଗୃହ ବୋଲେ ଏନ୍ତା ଘରକେ କହେସନ୍। ହଁ। ତୁମର ବୁଝବାର୍ ବି ଠିକ୍। କେନ୍ତା? ମୋର୍ କହେବାର୍ ବି ଠିକ୍। ହଁ। ପିଣ୍ଡ ବ୍ରହ୍ମାଣ୍ଡ ଏକମତ। ତାହା ଜାଣନ୍ତି ସୁପଣ୍ଡିତ। ଯେନ୍ଟା ଆମର୍ ପିଣ୍ଡରେ ନାଇଁ ନ ମାମୁ। ଯେତେ ରାମାୟଣ ଭାଗବତ ଖୁଜିଲେ ବି ପାଇ ନି ପାର। ହଁ, ହଁ। ଆମର୍ ଶରୀରେ ଯାହା, ହଁ। ପୁରାଣ କିମ୍ବା ବ୍ରହ୍ମାଣ୍ଡରେ ବି ତାହା ମାମୁ। ହଁ, ହଁ, ହଁ। ଶରୀ ମତରେ କବିମାନେ ପୁରାଣକେ ପ୍ରମାଣ କରିଛନ୍। କାଁ ବୋଲି କରି? ଆମର୍ ଇ ପେଟ୍‌କେ ଗୁଟେ ଘର ବନେଇଛନ୍। ହଁ। ଆମର୍ ଇ ଘରଟା 98 ଦିନେ ତିଆର ହେଇଥିଲା ମାମୁ। ବୁଆ, ଏଇଟା ଗୁଟେ ଘର କାଁ ଏଇଟା? ଏଇଟା ଗୁଟେ ଘର ମାମୁ। ଇନେ କାଣା ବାବୁ ଅଛେ? ଘରେ ନନୀ ବି ରହେସି ମାମୁ। ଡବଲ ରହେସନ୍। ଆଗୋ 98 ଦିନେ ଗୃହର ସ୍ଥିତ। ହଁ। ଏ ମା, 120 ଦିନେ ହଇଲା ହସ୍ତ। ହଁ। ଆଗୋ 120 ଦିନେ ହଇଲା ହସ୍ତ। ହଁ। 205 ଦିନରେ ଗୋଡ଼। ହଁ। ଏ ମା, 205 ଦିନରେ ଗୋଡ଼। ହଁ। ଆଗୋ 209 ଦିନର ଅଙ୍ଗୁଠି। ଆର୍ ସେଟା କେବେ ହେଲା? ଆଁ? ସେ ନୁନୁ କେବେ ହେଲା? ହଁ ଦେ। ମାମୁ। ଆଁ? ନୁନୁ ବେଲେ କାଣା ଗୋ? ଓ ଗୋ, ନୁନୁ ବୋଲେ ଶୁନି ନି ପାଇଲ କାଁ? ଓହୋ। ନୁନୁ ବୋଲେ ତାର୍ ଘରଟା ନା ଯେ ନାଇଁ ଧରେ। କାଏଁ ନା ଯେ? ତାର୍ ଘରଟା ନା ହଉଛେ ନଖ, ନଖ। ଓ, ନୁନୁ ବେଲେ ନଖକେ କହୁଛନ୍। ହଏ, ହଏ। ଆଙ୍ଗୁଠି ମାନେ ତ କହେଲ। ହଁ। ଇ ନଖ ମାନେ କେତେ ଦିନ ହେଇଥିଲା ବୋଲଛନ୍? ହଁ, ହଁ। ଏ ମା, 210 ଦିନରେ ନଖ। ହଁ। ଇ ଗର୍ଭଜ୍ଞାନ କାଁ ପୁରାଣ ଥି ଅଛେ? ଆଗୋ ଅମୂଲ୍ୟ ରତ୍ନ ନିଧିର ଅଛି ସ୍ଥିତ। ହଁ। ଫେର୍ ବି ଅଛ ହି ବିରାଟ ଗୀତାରେ। ହଁ, ହଁ। ନଣନ୍ଦେ ଲୋ, ମୁଇଁ ତ 7 ମାସେ କନି ଶେଷ। ଇହାଦେ କାଁ ହେଲା ନନି? ଇହାଦେ ହେଇଗଲା। କାଣା ହେବା? କାଣା ଅଛେ? ମା, ଆଗ ତମର ଜନ୍ମ ସିନା କହେଲ, ହଁ। କର୍ମ କାହିଁ ଗଲା? କହେଲ ବାରି, ଯେନ୍ ଦିନ ତ ଜନ୍ମ ହେଇଛେ, ହେ ଦିନ କରମ କପାଲ ବୋଲି ହେଇଛେ ନନି। ଆଉ ହେଟା ଗୁଟେ କାଣା ଅଲଗା ଦିନ ହେଇଥିଲା କାଁ? ଆଗ ବୋଲେ ହେ ଦିନ ଘଟି ଯିବାର ଥିଲା। କାଣା କେ କହେସନ୍? ପୁଅ ପିଲାମାନଙ୍କର ଜନ୍ମ। ପୁଅମାନଙ୍କର ଜନ୍ମ। ଆର୍ ଏନ୍ତା ଝିଅମାନଙ୍କର ହଉଛେ କର୍ମ। କର୍ମ। ଓ, ଜନ୍ମ ତ କହେଲ, ହଁ। ତମର ରାଧାର ସ୍ତ୍ରୀ କର୍ମଟା କାଏଁ ଦିନ ହେଇଥିଲା ବୋଲଛ? ହଁ, ହଁ। ଆଗ 12 ବର୍ଷ ପିତା ଘରେ ରହିଲି। ହଁ। ଏ ମା, 12 ବର୍ଷ ପିତା ଘରେ ରହିଲି। ହଁ। ମାଘ ମାସରେ ରୟବତୀ ହେନି। ହଁ। ଆଗ ମାଘ ମାସରେ ରୟବତୀ ହେନି। ହଏ, ହଏ। ମୂଳା ନକ୍ଷତ୍ର ଦିନ ଗୁରୁବାର। କେନ୍ ମୂଲାବାରି ହେଇଥିଲେ? ହେ ନନି। ଓ। ମୁଇଁ କା ମାଲେନ୍ ଟୁକେଲ ଯେ ମୂଲାବାରି କେ ଯାଇଥିଲି, ଯେ ମୂଲାବାରି ହେତି। ହଁ। ମୂଲାବାରି ନି କହେବା ନନି। ହଁ। ମୋର୍ ମା ବୁଆ ଘରେ ମତେ 12 ବଛର ହଉଥିଲା। ହଁ। ମାଘ ମାସ ଲାଗିଥିଲା। ହଁ। ମୂଳା ନକ୍ଷତ୍ର ହେଇଥିଲା। ହଁ। ଦିନଟା ଗୁରୁବାର ହେଇଥିଲା। ହଁ। ସେ ଗୁରୁବାର ଦିନ ପହଲା ମୋର୍ ସ୍ତ୍ରୀ କର୍ମ ହେତି ଲାଗି ଅଲକ୍ଷ୍ମଣ ବୋଲଛନ୍ ମୋର୍ ବହୁକେ। କାଁ ହେଲା ଯେ? ଗୁରୁବାର ଦିନ ହେଇଛନ୍ ଯେ। ଓହୋ, ଗୁରୁବାର ଦିନ ଯେ କର୍ମ ହେଲେ ତାହାକେ ଅଲକ୍ଷ୍ମଣ ବୋଲଛନ୍। ହଁ। ବୋଇଲେ ଆଚ୍ଛା, ଗୁରୁବାର ଦିନ ଯେ କୌଣସି ମା ଭଉଣୀ ମାନେ ଯଦି ପ୍ରଥମ ଋତୁସ୍ରାବ ହେଇଥିବେ, ହଁ। ତାଙ୍କୁ ଲୋକେ ଅଲକ୍ଷ୍ମଣ ବୋଲି କହେସନ୍। ହଁ। ତମେ କାଁ ଦିନ ହେଇଥିଲ? ତୁଇ କାଁ ଦିନ ହେଇଥିଲୁ ରେ ଖଞ୍ଜ? ମା, ମୁଇଁ କହେମି। ହଁ? ମୁଇଁ ଶନିବାର ଦିନ ହେଇଥିଲି। ହଁ। ସେଦିନ ଉଆଁସ ହେଇଥିଲା। ହଁ। ମା, ସେଦିନ ଜନ୍ମ କର୍ମ ହେଇନି। ହଁ। ମା, ଆଗେ ଯେତେବେଳେ ଚାଲୁଥିଲି ନି ମାମୁଁ, ହଁ। ମା, ଚାଲିମି ବୋଲେ ମୋର୍ ପାଦ ପଲମ ଫୁଟୁ ଫୁଟୁଥିଲା। ଏ ବୁଆ। ମୁଇଁ ପରେ ଗୁରୁବାର ଦିନ କର୍ମ ହେଇନି, ମୁଇଁ ହେଇନି ଅଲକ୍ଷ୍ମଣ। ଅଲକ୍ଷ୍ମଣ। ଆଉ ଆମର ନନି ଶନିବାର ଦିନ ଥିଲା, ଉଆଁସ ଥିଲା, ଜନ୍ମ କର୍ମ ହେଇଛନ୍ ଯେ ପରେ। ହଁ। ଲକ୍ଷ୍ମୀବନ୍ତୀ ଯେନ୍ ଆଡ଼େ ଚାଲିଗଲେ ପରେ ପାହା ଚିହ୍ନାନ ପଦମ ଫୁଲ ଫୁଟୁଛେ ମାମୁଁ। କାଣା ଫୁଟୁଛେ? ଯେନ୍ ଆଡ଼େ ଚାଲିଗଲେ ତାକର ପାହା ଚିହ୍ନାନ ପଦମ ଫୁଲ ଫୁଟୁଛେ। ହଏ, ହଏ, ହେଟା ପଦ୍ମ ଫୁଲ ଫୁଟୁଛେ କାଁ? ପଦମ ଫୁଲ ନାଇଁ ଫୁଟବାର ତ କାଁ ହଉଛେ ମାମୁଁ? ତମର ନନି ରେଡି ଫାଟିଛେ, ଯେନ୍ତା ବାଲକୁଦା ଦି ଚାଲଲା ନା ଚିହ୍ନା ପଡୁଛେ। ରେଡି ଫାଟିଛେ ଯେ। ହଏ, ହଏ। ଲାଜକେ ଲତା ଲାଜଥିଲେ କାଇଁ କଇତ କଥାରେ କିରେ ଛତା ଦଲି ଗୁଡ଼ି। ହଁ। ଆରି ଗାଁ କେ ଦେଖେଇଛୁ ମୁଇଁ ଧାଙ୍ଗରି ବୋଲି। ହଏ, ହଏ। ମୁଇଁ ପରେ ଗୁରୁବାର ଦିନ କର୍ମ ହେଇନି ଯେ ମୁଇଁ ହେଇନି ଅଲକ୍ଷ୍ମଣ। ହଁ। ଏ ମା, ଗୁରୁବାର ଯୋଉ ନାରୀ ହେଲେ ରଜବତୀ। ରଜବତୀ ମାମୁଁ ହେଲେ ରଜବତୀ। ମାମୁଁ ଗୋ, ଏ ମା, ଲକ୍ଷ୍ମୀବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁଁ, ସମସ୍ତେ କହନ୍ତି। ନନି ଲୋ, ସଭା ବିନୋଦ ବୋଲି ଗୁଟେ ପୁରାଣ ଅଛେ ମୁହେନ୍। ହଁ, ହଁ। ସଭା ବିନୋଦରେ କବି ମତ୍ସ୍ୟ ଦାସ ପ୍ରମାଣ କରିଛନ୍। କାଁ ବୋଲିକିରି? ଯେ ଗୁରୁବାର ଦିନ ଯେ କୌଣସି ମା ଭଉଣୀ ମାନେ ଯଦି ପ୍ରଥମ ଋତୁସ୍ରାବ ହେଇଥିବେ, ହଁ, ହଁ। ତାଙ୍କୁ ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ହଁ। କାଣା? ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ଆରେ ତମ ନନୀରେ ଏନ୍ତା ଶନିବାର ଦିନ ହେଇଥିଲେ, ଉଆଁସ ପାଲି ପଡ଼ିଥିଲେ, ଜନ୍ମ କର୍ମ ହେଲେ କେନ୍ତା ହେସି? ଆଗୋ ମୁଇଁ ତ ଗୁରୁବାର ଦିନ ହେଇଥିଲା। ହଁ, ହଁ। ଜନ୍ମ କର୍ମ ହେଇନି ଯେ ମୁଇଁ ଖାଲି ମାତ୍ର ଲକ୍ଷ୍ମୀବନ୍ତୀ। ହଁ। କିନ୍ତୁ ଆମର ନନୀ ମୋରନୁ ଆର୍ ଅତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ। ଆର୍ ଅତକା? ଆର୍ ଅତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ। କେନ୍ତା? ଯେହେତୁ ଶନିବାର ଦିନ ହେଇଥିଲା ପରେ ଗୋ, ହଁ। ଉଆଁସ ପରେ ହେଇଥିଲା। ହଁ। ହେଦିନେ ପରେ ବେଲେ ପଢ଼ା ବେଲେ ଛୁଟି ପରେ। ହଏ, ହଏ। ହେଦିନେ ହେଲେ ବୋଇଲେ ମୋରନୁ ଆର୍ ଅତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ ନି ହେବେ? ହଁ, ନି ହେବେ। ହଁ, ହଁ, ହଁ। ଏ ମା, ଶନିବାର ଯଉ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁ, ହେଲେ ରଜବତୀ। ଏନ୍ତା ମାଇକିନା ମାନଙ୍କର ପାଖକେ ବି ନାଇଁ ଯିମ ମାମୁ। କାଁ ହେଲା ଯେ? ଯଦି ଏନ୍ତା ମାଇକିନା ମାନଙ୍କର ପନ୍ତ ବା ପବନ ହାବା ପାଏମା, ହଁ। କୋଟି କୋଟି ଶହ ଶହ ପାପ ଲାଗବା ମାମୁ। ଆରେ ବାପରେ। ଯଦି ଶନିବାର ଦିନ ହେଇଥିବା, ହଁ। ଉଆଁସ ହେଇଥିବା, ହଁ। ଜନ୍ମ କର୍ମ ହେଲେ କାଁ ହେସି ଜାଣିଛନ୍? କାଁ ହେସି? ଆଗୋ ବଞ୍ଝାବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁ, ସମସ୍ତେ କହନ୍ତି। ଅଳପ ଦିନରେ ତାର ମରଇ ଯେ ପତି, ମରଇ ଯେ ପତି ମାମୁ, ମରଇ ଯେ ପତି। ମାମୁ, କହୁଛେ ଯେ, ହଁ। କିଛି ଲୋକର ଦିହିକେ ବି ଆଘାତ ପହଞ୍ଚୁଥିବା। ହଁ, ହଁ। ଯେ ସତୀଘାଟ ରାଧା ବୁଝାଉଥିଲା, ହଏ, ହଏ। ଶନିବାର ଦିନ ହେଇଥିଲେ ପରେ, ଉଆଁସ ହେଇଥିଲେ, ଜନ୍ମ କର୍ମ ହେଲେ ପରେ, ହଏ। ବାଞ୍ଝ ନ ସନ ଘତା ମରସି ବୋଲି। ହଁ। କିନ୍ତୁ ମୁଇଁ ଏବେ କହୁଥିଲି ଖରାପ ଦିନ ବୋଲି, ହଁ। ଏବେ ପ୍ରମାଣ କରିଦେମି ଭଲ ଦିନ ବୋଲିକିରି। କେନ୍ତା? ଯୋଗ ରାଶି ନକ୍ଷତ୍ର ଅନୁସାରେ ମାମୁ, ହଁ। ମୁଇଁ ନି କହବାର, ଏଇଟା ପୁରାଣ କହୁଛେ। ହଁ। ଯୋଗ ରାଶି ନକ୍ଷତ୍ର ଅନୁସାରେ, ହଁ। ଯଦି ତମର କର୍ମ ଠିକ ନାଇଁ ନ ନନି, ହଁ। ସୋମବାର ଦିନେ ଶିବ ମନ୍ଦିର କେ ବି ଯାଉଥିବ, ହଁ। ବାଟେ ଝୁଣ୍ଟେ ପଡ଼ିଲେ ମରିଯିବ। ହଁ। ମୁଇଁ କେନ୍ତା ଶିବ ମନ୍ଦିର କେ ଯାଉଥିଲି, ବାଟେ ଝୁଣ୍ଟେ ପଡ଼ିନି ମରିଗନି ବୋଇଲେ ହେବା? ନାଇଁ ହୁଏ। ଶିବ ମନ୍ଦିର ଦୋଷ ଦେଲେ ହେବା? ନାଇଁ ହୁଏ। ସୋମବାର ଦିନ ନିନ୍ଦା ଦେଲେ ହେବା? ନାଇଁ ହୁଏ। ଏ ନନି, ହଁ। ତମେ ଯେତେବେଲେ ଜନ୍ମ କର୍ମ ହେଲ, ହଁ। ଶନିବାର ଦିନ ହେଇଥିଲା, ହୁଏ। ଉଆଁସ ହେଇଥିଲା, ହଁ। ବୈଧୃତ ଏବଂ ବୈଯୋଗ ଲାଗିଥିଲା। ହଁ। ମତ୍ସ୍ୟ ଦାସ ପ୍ରମାଣ କରିଛନ୍। ହଁ। ଦିନଟା ଖରାପ ନାଇଁ ସେ ନନି। ନାଇଁ ସେ। କିବା ଉଆଁସ ଖରାପ ନାଇଁ ସେ। ହଁ। ବୈଧୃତ ଏବଂ ବୈଯୋଗ ଲାଗିଥିଲା। ଆଚ୍ଛା ହଉ। ତେଣୁ କରି ବାଞ୍ଝନ ବି ପ୍ରମାଣ କରିଛନ୍। ହଁ, ହଁ। ଫେର ବି ପ୍ରମାଣ କରିଛନ୍ ଯେ ଅଳପ ଦିନରେ ମରଇ ଯେ ପତି ବୋଲି। ହଁ। ଯଦି ଅଧା ଦିନେ ତମର ଘଇତା ନି ମରିଥିତେ, ରାଣୀ ବାଣୀ ନି ହେଇଥିତ, ହଁ। ବୋଇଲେ ଇ ଗୋବରା ଗାଁଟା ପରଛା ମୋର ବୋଲତ। ମୁଇଁ କାଁ କରମି କହ ତ? ହଁ। ମୋର ଦିଅର ମୋର ଏ ମା। ଘଇତା କାଁ କରବେ ପରି? କାଁ କରବେ ମୁଇଁ? ହଁ। ଦେଖ, ହଁ, ଦେଖ। ଏ ମା ଗୋ। ବନେ ଦିଅର ମାନେ ପାଇଛୁ। ହଏ। ସବ୍ ଜାଡ଼ିଆ ମାନେ। ଆଗ ସୁରଭି ଗା ବର ମଣ ମୁକ୍ତାଣି ନନ୍। ହଁ। ଏ ମା, ଆଗ ସୁରଭି ଗାଇ ବୋଇଲେ କାଣା? ଯଦି କର୍ମ ହେଇଥିବ ମାମୁ, ହଁ। ଗୋ ଖର୍ସିବ ଗୋମୂତ୍ର ଆନିକରି ଅଙ୍ଗରେ ଲେପନ କରବାର ତକ୍, ହଁ। ଅଙ୍ଗ କେତେବେଳେ ବି ସୁଧା ନାଇଁ ହୁଏ ମାମୁ। ହଁ, ହଁ, ହଁ। ଆଗ ସୁରଭି ଗା ବର ମଣ ମୁକ୍ତାଣି ନନ୍। ହଁ। ସାତ ଥର ଅଙ୍ଗେ କଲି ଲେପନ। ହଏ, ହଏ। ମନରେ ପରତେ ନ ଆଗେ ଯେବେ ପଦ୍ମ ଭୋଗଳ ଫାଡ଼ିବ ତେବେ। ହଁ, ହଁ। 253 ପୃଷ୍ଠା ଫାଡ଼ିବ ତହିଁରେ ଭାବ ଅର୍ଥ ପଦ ପାଇବ। ହଁ। ହେ ଜଗବନ୍ଧୁର ରଚନ, 7 ଦିନ 7 ବାର ବସିକରି, ହଁ। ହେ ପଦ କଲେ ରଞ୍ଚନ ମୋ ନଣନ୍ଦ, ହେ ଚନନାଟି ତାଙ୍କ ଗ୍ରାମ।